ହ୍ୟାଲୋ ଫ୍ରେଣ୍ଡ ମାନେ, ଦେଖିପାରୁଥିବେ, ଏଇଟା ମାନେ ଭିଡ଼ିଓଟେ ମୁଇଁ ରାସ୍ତାର ସୁଟିଂ କରୁଛେଁ। ତ ଇ ରାସ୍ତା ଯାଇଛେ ଆମର୍ ବଲାଙ୍ଗୀର ଆଡ଼ୁ ଆବେ ବଲେ ମେନ୍ ରାସ୍ତାରୁ ଅନ୍ନପୂର୍ଣ୍ଣା ନଗରଟେ ବସ୍ ଘରମାନେ ଅଛେ, ସିଆଡ଼ୁ କରି ଲେଫ୍ଟ ସାଇଡ୍ କାଟବେ। ତ ଦେଖିପାରୁଥିବେ କେତେ କାଦୋ ହେଇଛେ, ଆର୍ ରାସ୍ତାରୁ ମାନେ ଲଖପାଲି ବି ଯଉଛନ୍, ଆଉଛନ୍। ଲଖପାଲି ବାଲେ ଆସୁଛନ୍, ଯଉଛନ୍, ଆରୁ ଇ ରାସ୍ତାରୁ ସୋନପୁରକେ ବି ଯାଇ ପାରବେ। ତ ଦେଖିପାରୁଥିବେ କେତେ କାଦୋ ହେଇଛେ, ଆଉ ପାଣି ବି କେତେ ହେଇଛେ। ଦେଖୁନ୍ ରାସ୍ତାଘାଟ, ଆଉ କାଦୋ କୁଦା କେତେଟେ ହେଇଛେ ଦେଖବେ। ଆଗକେ ଦେଖେତେଲ୍ ଯଉଛେଁ ମୁଇଁ, ଦେଖୁଥିବେ, ଦେଖୁଥୁନ୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍ କେନ୍ତା ହେଇଛେ। ମୁଇଁ ଦେଖେତେଲ୍ ଯଉଛେଁ, କେନ୍ତା ପାଣି ହେଇଛେ ଦେଖୁନ୍। ଆଉ ରାସ୍ତାରେ ମାନେ ଯେତେ କାଦୋ ହେଇଛେ ଯେ ଲୁକ ଆସି ଯାଇ ନାଇଁ ପାରବାର୍। ଇ ରାସ୍ତା ଏତ୍କି କାଦୋ ହେଇଛେ ଯେ। ଦେଖୁନ୍ ଆଜ୍ଞା, ସାଇକେଲ୍ ଆଜ୍ଞା ମାନେ ଯଉଛନ୍, ସାଇକେଲିଆ ବାଲେ। ଇ ରାସ୍ତା କେତେ କାଦୋ ହେଇଛେ ଦେଖୁନ୍, ଅସା ଯିଆ କରୁଛନ୍। ମୁଇଁ ଦେଖେତେଲ୍ ଯଉଛେଁ, ଦେଖୁନ୍। କାଦୋ କେନ୍ତା ହେଇଛେ। ପାଣି ମାନେ ଟିକେ ଟିକେ ବି ପଡିଛେ ଦେଖୁନ୍। ଏବେ ଆଜ୍ଞା ଗୁଟେ ଫେର୍ ଯଉଛନ୍ ସାଇକେଲ୍ ବାଲେ। ଯେ ଆସି ନାଇଁ ହେବାର୍। ସାଇକେଲିଆ ବାଲେ ଯଉଛନ୍, କେତେ କାଦୋ ହେଇଛେ। ଆଉ ଇ ରାସ୍ତାରେ ଆଉ ଗୁଟେ ଜିନିଷ୍ ବି ଆଜ୍ଞା ଦେଖୁନ୍, ଇ ରାସ୍ତାରେ ପଥର ଗୁଣ ମାନେ ଲଖପାଲି ବାଲେ ଇ ବାଟୁ ମାନେ ଡେଲି ଅସା ଯିଆ କରୁଛନ୍ ଆରୁ ରୋଜଗାର କରୁଛନ୍ ବି, ତାକର୍ ପେଟ୍ ପୁଷବାର୍ ଲାଗି। ମାନେ କୁମ୍ଭାର୍ ମାନେ ହାଁଡ଼ି ସରେଇ ବନଉଛନ୍ ଆଉ କାଞ୍ଚି ବନଉଛନ୍, ଆନିକରି ବଲାଙ୍ଗୀର ମାର୍କେଟରେ ମାନେ ବିକୁଛନ୍। ଇଟା ନୂଆଖାଇ ଲାଗି ବି ଇଟା ଆଜ୍ଞା ମାନେ ସରେଇ ମାନେ ଲାଗ୍ବା, କାଞ୍ଚି ଲାଗ୍ବା, ଏଟା ମାନେ ଆନବେ ବିକି। ଏନ୍ତା କାଦୋ ହେଇଛେ, କାଣା ଇ ବାଟୁ ଆସି ପାରବେ ମାନେ? ଆଉ ଯେତେ କାଦୋ ହେଇଛେ ମାନେ ତାକର୍ ଧନ୍ଦା ପାଣି ସବୁ ବନ୍ଦ। ଆର୍ ଦେଖୁନ୍, ଇ ବାଟୁ କେନେ ଆସି ଯାଇ ପାରବେ? ଆର୍ ଇ ବାଟୁ ଯିଏ ବି ଆସବେ ବହୁତ୍ ହଇରାଣ ହେବାକେ ପଡୁଛେ। ଆର୍ ଇଟା ମୁଇଁ ଦେଖୁନ୍, କ୍ୟାମେରାମ୍ୟାନ୍ ବାଲା ତ ନାଇଁ ଆସି, ୟୁଟ୍ୟୁବ୍ ଚ୍ୟାନେଲ୍ର ମୁଇଁ ନିଜେ ଇଟା ସୁଟିଂ କରୁଛେଁ। ଆର୍ ଦେଖୁଥିବେ ଲାଇନ୍ରେ ଆରାମସେ ଦେଖୁନ୍, ମୁଇଁ ଦେଖେଇ ଯାଉଛେଁ ଭିଡ଼ିଓ। ଆର୍ ପାଣି ମାନେ କେନ୍ତା ଅଛେ ଦେଖାମି, ଆର୍ ରାସ୍ତା କେନ୍ତା କାଦୋ ହେଇଛେ ଦେଖେଇ ଯାଉଛେଁ ଦେଖୁନ୍, କେନ୍ତା ଦେଖଉଛେଁ ଦେଖୁନ୍। ଇଟା ଚାଲି ଚାଲି ଯାଉଛେଁ ମୁଇଁ ନିଜେ, ଦେଖେଇ ଯାଉଛେଁ ଦେଖୁନ୍। ଇଟା ପାଣି ଅଛେ ଦେଖୁନ୍, ପାଣି ଅଛେ କେତେଟେ ଦେଖୁନ୍, କାଦୋ ହଉଛେ। ଚାଲି ଚାଲି ମୁଇଁ ଯାଉଛେଁ ଦେଖୁନ୍, କେନ୍ତା ଦେଖେଇ ଯାଉଛେଁ ଆଗକେ, କେନ୍ତା ହେଇଛେ ଦେଖବେ। ଏ ରାସ୍ତା ହେଟା ବି ପାଣି ଅଛେ ଦେଖୁନ୍, କେନ୍ତା ପାଣି ଅଛେ, ଇ ବାଟୁ ଯେ ଆସି ଯାଇ ନାଇଁ ହେବାର୍। ଦେଖୁନ୍, ମୁଇଁ ଦେଖେଇ ଯାଉଛେଁ କେନ୍ତା ହେଇଛେ। ଲାଇକ୍ କରବେ, ସେୟାର କରବେ।